ଇ ଶାଢ଼ୀ ହଉଛେ ବିଦ୍ୟା ବାଲନ ଯେନ୍ ପିନ୍ଧିଥିଲେ, ଏଇଟା ହେଲା ମ୍ୟାଥମେଟିକ୍ସ ଶାଢ଼ୀ ଅଛି। ପାଞ୍ଚଟା ଗିଫ୍ଟ କରିକି ଆମେ ଦଉଛୁଁ। ଶାଢ଼ୀ ସାଙ୍ଗେ ସାଙ୍ଗେ ଆମେ ରଖିଛୁଁ ଯେନ୍ଟା କି ସେଲୱାର ସୁଟ୍। ସେଲୱାର ସୁଟ୍ର ବିଭିନ୍ନ ପ୍ରକାରର ରେଞ୍ଜର ଅଛେ। ସୋ ହ୍ୟାଲୋ ଗାଇସ୍, କେନ୍ତା ଅଛେ ଆପଣମାନେ? ୱେଲକମ୍ କରୁଛୁ ଆମର ୟୁଟ୍ୟୁବ ଚ୍ୟାନେଲ ବରଗଡ଼ ସେଣ୍ଟ୍ରାଲକେ। କାଣା ଆପଣମାନେ ନୂଆଖାଇଲେ କିଛି ସ୍ପେଶାଲ ଅଫର ଜାନବାର୍ ଲାଗି ଚେଷ୍ଟା କରୁଛନ୍ ଆଉ ଶାଢ଼ୀ ବାବଦରେ କିଛି ଜାନବାର୍ ଲାଗି ଚାହୁଁଛନ୍? ଆମେ ପହଞ୍ଚି ଆସିଛୁ ମେହେର ଏକ୍ସକ୍ଲୁସିଭ ଶାଢ଼ୀ ସୋରୁମ ନିକି। ତ ଇନୁ ମିଲୁଛେ ବହୁତ ଭେରାଇଟି ଭେରାଇଟିର ସମ୍ବଲପୁରୀ ଶାଢ଼ୀ ଆଉ ଆମର ଡ୍ରେସ୍, ପିଲାମାନଙ୍କର ଲାଗି ବି ସବୁ ଡ୍ରେସ୍ ପଟା ସବୁ ଆଭେଲେବୁଲ ଅଛେ। ତ ଆମେ ମେହେର ଶାଢ଼ୀ ଏକ୍ସକ୍ଲୁସିଭ ନିକେ ପହଞ୍ଚି ଆସିଛୁ। ତ ଦେଖମା କି ଇନୁ କେନ୍ତା କେନ୍ତା ପ୍ରକାରର ଶାଢ଼ୀ ମିଲୁଛେ ଆଉ କେନ୍ ପ୍ରକାରର ଡିସକାଉଣ୍ଟ ମିଲୁଛେ। ତ ଇହାଦେ ଯାଉଁ ଭିତରକେ ଭିଜିଟ କର୍ମା ଆଉ କେନ୍ ପ୍ରକାରର ଶାଢ଼ୀ ଆଉ କେନ୍ତା କେନ୍ତାର ଡିଜାଇନର ମିଲୁଛେ ଯେ ବୁଝମା, ଚେଷ୍ଟା କର୍ମା ଆଉ ଆପଣମାନଙ୍କର ପୁରା ଫୁଲ୍ ଡିଟେଲ ଦେବାର୍ ଲାଗି ଚାହେମୁ। ତ ଯେନ୍ ମାନେ ଆମର ଚ୍ୟାନେଲକେ ନୂଆ କରି ଦେଖୁଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ସେୟାର କରିଦେବ ଆଉ ଲାଇକ୍ କରିଦେବ। ଆଉ ଇ ଦୁକାନଟା ଅଗଷ୍ଟ 5 ତାରିଖନୁ ଓପନିଂ ହେଇଗଲାନ, 2 ଦିନ ହେଇଗଲାନ। ବେଲେ ଚାଲ ଇହାଦେ ଦେଖମା। ଇହାଦେ ଆମେ ଆସିଗଲୁ ଓନର ଆଜ୍ଞାଙ୍କର ପାସ୍କେ। ଆଜ୍ଞା, ନମସ୍କାର। ନମସ୍କାର। ଆପଣଙ୍କର ଇନୁ କେନ୍ କେନ୍ ପ୍ରକାର ଶାଢ଼ୀ ମିଲୁଛେ ଆଜ୍ଞା? ସମସ୍ତଙ୍କୁ ଅନେକ ଅନେକ ସ୍ୱାଗତ। ମେହେର ଏକ୍ସକ୍ଲୁସିଭ ଏଇଟା ଆମର 5 ତାରିଖରେ ଓପନ୍ ହେଇଛେ, 5 ଅଗଷ୍ଟ 2025ରେ ଓପନ୍ ହେଇଛେ। ଆଜି 3 ନମ୍ବର ଦିନ ଏ। ଆଉ ଏଇଟା ଯେନ୍ ଜାଗାରେ ଆମେ ଲୋକେସନ୍ ତ ଆପଣମାନେ ଜାଣିଥିବେ, ବରଗଡ଼ ମାର୍କେଟର ବାନ୍ଧୁଟିକରା ଛକର ଆମର ଯେନ୍ ମହାଦେବ ମନ୍ଦିର ଅଛେ ଆଉ HDFC bank ଅଛେ, ତାର ମଝିରେ ଆମର ଷ୍ଟୋର ଖୋଲା ହେଇଛେ, ଅପଷ୍ଟେୟାରରେ ଦୋକାନ ଅଛେ। ଆଉ ଏଇଟା ଆମର ସ୍ପେଶାଲିଟି ହଉଛେ କି ସମ୍ବଲପୁରୀ ଏକ୍ସକ୍ଲୁସିଭ ମାନେ ପାଟ ଶାଢ଼ୀ ଲାଗି ଆମର ଫେମସ୍ ଅଛେ। ଆର୍ ବିଗତ ଭିଡ଼ିଓରେ ବି ଆମେ ଅନେକ ଫଟୋ ଦେଖେଇଛୁଁ, ଭିଡ଼ିଓ ଦେଖେଇଛୁଁ, ଆର୍ ବଢ଼ିଆ ବଢ଼ିଆ ଶାଢ଼ୀର କଲେକ୍ସନ୍ ଦେଖେଇଛୁଁ। ଆର୍ ଆଜି ବି ଆମେ ହେନ୍ତା ଦେଖମା କି ସମ୍ବଲପୁରୀର ପାଟ ଶାଢ଼ୀ, ଯେନ୍ଟା କି ସୋନପୁର ପାଟ ନାଁରେ ଯେନ୍ଟା ଫେମସ୍ ଶାଢ଼ୀ ଅଛେ, ସେ ଫେମସ୍ ଶାଢ଼ୀର ଆମର ପାଖେ ବହୁତ ସାରା ଭେରାଇଟି ଅଛେ। ଆଉ ସମ୍ବଲପୁରୀ ଶାଢ଼ୀ ଯେନ୍ଟା ଆମର କଟନ ଶାଢ଼ୀ ଯେନ୍ଟା ଆସୁଛେ, ସେ ଶାଢ଼ୀ ଅଛେ, ପ୍ରିମିୟମ୍ ରେଞ୍ଜର ଶାଢ଼ୀ ଅଛେ, ଷ୍ଟାର୍ଟିଂ ରେଞ୍ଜରୁ ନେଇକି ସବୁ ରେଞ୍ଜର ଆମର ପାଖେ ଶାଢ଼ୀ ଅଛେ। ମାନେ ରେଟ୍କେ ମାନେ ସୁହାଲା ଭଳିଆ ପୁରା ରେଟ୍ ରଖା ହେଇଛେ। ଆଉ ମନ ମୁତାବକ ଆପଣ ବି ଦେଖିପାରିବେ, ବଢ଼ିଆ ବଢ଼ିଆ କଲର୍ କମ୍ବିନେସନ୍ ଉପରେ ଆମେ ବନେଇଛୁଁ। ମେନଲି ଆମର ଦେଖୁନ୍, ପାଟ ଯଦି ଅଛେ, ହାଫ୍ ଟିସୁରେ ଆସିଯିବା, ଫୁଲ୍ ଟିସୁରେ ଆସିଯିବା, ନବକୁଠି ଡିଜାଇନ୍ ଆସିଯିବା, ଅଶ୍ଵିନୀ ଡିଜାଇନ୍ ଆସିଯିବା, ବାଘମ୍ବରୀ ଡିଜାଇନ୍ ଆସିଯିବା। ଆର୍ ଗଲା ଯେ ଆମର ଯଦି କୁଠି ଡିଜାଇନ୍ ଅଛେ, ବକ୍ସ ଡିଜାଇନ୍ ଅଛେ, ଏମିତି ବହୁତ ସାରା ଭେରାଇଟି ଅଛେ। ହାଫ୍ ଟିସୁ ଉପରେ ସ୍ପେଶାଲିଟି ମାନେ ବଢ଼ିଆ ବଢ଼ିଆ ଶାଢ଼ୀମାନ ଅଛେ, ଯେନ୍ଟା କି କଲର୍ ୱାଇଜ୍ ବି ଆପଣଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମି, ଯେନ୍ତିକି ନୂଆ ନୂଆ କଲର୍ ଉପରେ ଅଛେ, ଟିକେ ଖାଲି ଦେଖେଇଦେମି, ନୂଆ ନୂଆ କଲର୍ ଅଛେ। ଆମର ଟିସୁ ଶାଢ଼ୀ, ଟିସୁର ପ୍ରିମିୟମ୍ ଟିସୁ ଶାଢ଼ୀମାନ ଅଛେ। ଆପଣଙ୍କୁ ସବୁ ଭେରାଇଟି ମୁଁ ଆପଣଙ୍କୁ ଦେଖାବାର୍ ଲାଗି ଚେଷ୍ଟା କରୁଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଆପଣଙ୍କର ମହୁଲ ବେଟାର ଶାଢ଼ୀ ଆସୁଛେ। ଏଇଟା ଟିସୁ ଉପରେ ମହୁଲ ବେଟାର ଅଛେ। ଆଉ କୁଠି ଡିଜାଇନ୍, କୁଠି ଡିଜାଇନ୍ ଉପରେ ଏଇଟା ଗୋଟେ ଆପଣ ଦେଖୁନ୍, କୁଠି ଡିଜାଇନ୍ ଉପରେ ଆସିଯିବା। କୁଠି ଡିଜାଇନ୍ ଅଛେ, ରୟାଲ ବ୍ଲୁ କଲର୍ ଉପରେ ଆପଣଙ୍କର କମ୍ବିନେସନ୍, ରେଡ୍ର କମ୍ବିନେସନ୍ ରହୁଛେ। ପ୍ଲସ୍ ଏଇଟା ଗୋଟେ ଆପଣ ଦେଖୁନ୍, ଉତ୍କଳ ଲକ୍ଷ୍ମୀ, ଟିସୁର ଉତ୍କଳ ଲକ୍ଷ୍ମୀ ଅଛେ। ଏନ୍ତା ସବୁ ବହୁତ ବହୁତ ଭେରାଇଟିର ନୂଆ ନୂଆ ଡିଜାଇନ୍ ସବୁ ଆମେ ନେଇକି ଏଇଟା 5 ତାରିଖ ଓପନିଂ କରିଛୁଁ। ଏଇଟା ହେଲା ଆପଣଙ୍କର ମାନେ ଫୁଲ୍ ଟିସୁ ଉପରେ ଅଛେ, ଆଉ ଇଏଟା ଆପଣଙ୍କର କୁଠି ଡିଜାଇନ୍ ଅଛେ, କୁଠି ଡିଜାଇନ୍ ଅଛେ। ଆଉ ଇଆଡ଼େ ମୁଁ ଦେଖାବା ଲାଗି ଚାହିଁବି କୁଠି ଡିଜାଇନ୍ ଆଉ ସମ୍ବଲପୁରୀ ଇଏର ହାଫ୍ ହାଫ୍ ବର୍ଡରର କାମ ମାନ ବି ଆସିଛେ। ଇ ସବୁ ଡିଜାଇନ୍ ମାନ ଆସିଛେ, ନୂଆ ନୂଆ ଡିଜାଇନ୍ ଉପରେ ସବୁ ଆସିଛେ, କୁଠି ଡିଜାଇନ୍ ଉପରେ ସବୁ ଆସିଛେ। ଏ ସବୁ କୁଠି ଡିଜାଇନ୍ ମାନ ସବୁ ଚାଲିଛେ ଦେଖା। ଏନ୍ତା ବକ୍ସ ଡିଜାଇନ୍ ମାନ ଅଛେ, କୁଠି ଡିଜାଇନ୍ ମାନ ଅଛେ। ଏକ୍ସକ୍ଲୁସିଭ ପିଓର ପାଟ ଶାଢ଼ୀ ଉପରେ ଯେନ୍ଟା ଫେମସ୍ ଅଛେ, ଇଟା ବିଗତ ଭିଡ଼ିଓରେ ଆମେ ଦେଖିଥିଲୁ, ମାନେ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାରେ ଏଇ ଶାଢ଼ୀ ମାନେ ବିକିକି ବହୁତ ପସନ୍ଦ କରିଥିଲେ ଲୋକେ। ଆପଣମାନେ ବହୁତ ମାତ୍ରାରେ ବିଶ୍ୱାସ କରିଥିଲେ। ଭରସାଯୋଗ୍ୟ ଅନୁଷ୍ଠାନ ହିସାବରେ ମେହେର ଏକ୍ସକ୍ଲୁସିଭକେ ଏତେ ଭରସା ଦେଇକି ଆପଣମାନେ ଦେଖିପାରୁଥିବେ ଭରସା କେତେ ଅଛେ। ଏଇ ହିସାବରେ ଲୋକଙ୍କର ଭରସା ଅଛେ ବୋଲିକି ଆଜି ଦୁକାନେ ବି ଭିଡ଼ ବି ଲାଗି ରହିଛନ୍। ଆପଣଙ୍କୁ ଦେଖାବା ଚାହିଁବି, ତାର ସାଙ୍ଗେ ସାଙ୍ଗେ ଆମର ପାଖେ କଟନ ଶାଢ଼ୀ ଯେନ୍ଟା ଅଛେ, ଆମର ସମ୍ବଲପୁରୀ ଶାଢ଼ୀ ଅଛେ, କୁର୍ତ୍ତି ବି ଆସବା, ଆର୍ ବଢ଼ିଆ ବଢ଼ିଆ ଆମର ପାଖେ ସେଲୱାର ସୁଟ୍ ଅଛେ, ମୋଦି ଜ୍ୟାକେଟ୍ ଅଛେ, ନୂଆ ନୂଆ ଭେରାଇଟି ଅଛେ। ଖାଲି ମୁଇଁ ଦେଖାବା ଚାହିଁବି, ଥରେ ଖାଲି ଟିକେ ଫୋକସ୍ କରିକି ଏପଟେ ଦେଖେଇଦେବେ, ସବୁ ଅପଡେଟ୍ ପାଇପାରମା। ଏଇଟା ଗୋଟେ ଆସବା, ଏଇଟା ଗୋଟେ ଆପଣଙ୍କର ଆସିଯିବା, ନୂଆ ନୂଆ ଭେରାଇଟିର ଆସିଯିବା। ଏସବୁ ନୂଆ ଡିଜାଇନ ମାନେ ସବୁ ଆସିଯିବା, ହେଲା। ତାପରେ ଏନ୍ତା ଡିଜାଇନ ମାନେ ସବୁ ନୂଆ ନୂଆ ଡିଜାଇନ ଆସିଯିବା। ଏକଦମ ଲାଟେଷ୍ଟ କଲେକ୍ସନ ଅଛେ। ଯେନ୍ ମାନେ ବି ଚାହୁଁଛନ୍, ନେବାର୍ ଲାଗି ଚାହୁଁଛନ୍ ମାନେ ଥରେ ମେହେର ଏକ୍ସକ୍ଲୁସିଭ କେ ଆସୁନ୍, ଭିଜିଟ କରୁନ୍। ଆର୍ ଆମର ଯେନ୍ ଅଫରଟା ଅଛେ, ଅଫର ବେନିଫିଟ ନଉନ୍। ଇ ଶାଢ଼ୀ ହଉଛେ ବିଦ୍ୟା ବାଲନ ଯେନ୍ ପିନ୍ଧିଥିଲେ, ଏଇଟା ହେଲା ମ୍ୟାଥମେଟିକ୍ସ ଶାଢ଼ୀ, ଶକୁନ୍ତଳା ଦେବୀ ଫିଲ୍ମରେ ଏଇଟା ଯେନ୍ ପିନ୍ଧିଥିଲେ। ଇ ଶାଢ଼ୀ ଆମର ନିଜର ଓନ୍ ପ୍ରଡକ୍ସନ ଅଛେ, ଶ୍ରୀମଦ୍ ଭାଗବତମ ଯେନ୍ ବନେଇଥିଲେ, ଏଇଟା ଷ୍ଟେଟ୍ ଆୱାର୍ଡର ଶାଢ଼ୀ ହେ। ସବୁ ଅଲଗା ଅଲଗା ପ୍ରାଇସ୍। ଆପଣମାନେ ଦେଖିପାରବେ, ସବୁ ନୂଆ ନୂଆ କଲେକ୍ସନ ସବୁ ଅଛି। ଏଇଟା ଦେଖୁନ୍, ଏଇଟା ଦେଖୁନ୍, ଆମର ସମ୍ବଲପୁରୀ ଏକ୍ସକ୍ଲୁସିଭ କଟନ ଶାଢ଼ୀ ଅଛେ। ଆପଣମାନେ ନିଜେ ଦେଖୁନ୍, ପୁରା ଏକ୍ସକ୍ଲୁସିଭ ପୁରା ଆସବା, ନ୍ୟୁ ଡିଜାଇନ ଆସବା, ମାର୍କେଟରେ ଯେନ୍ଟା ପୁରା ୟୁନିକ୍ ଆସବା, ମାର୍କେଟ ପୁରା ସମ୍ପୂର୍ଣ୍ଣ ଡିଫରେଣ୍ଟ ଆସବା, ତ ବେଷ୍ଟ କ୍ୱାଲିଟି ନିହାତି ଆସବା। ଆମେ ଆମର ନିଜର କୁଶଳୀ କାରିଗର ମାନଙ୍କୁ ନେଇକି ଏନ୍ତା ଡିଜାଇନ ମାନ ବନାଉଛୁଁ। ଥରେ ଆସିକି ମେହେର ଏକ୍ସକ୍ଲୁସିଭ ଭିଜିଟ କରୁନ୍, ଆର୍ ଏନ୍ତା ଆମର ନୂଆ ନୂଆ ଡିଜାଇନ ସବୁ ଥରେ ଦେଖିକି ଯାଉନ୍। ସବୁ କଲର କମ୍ବିନେସନ ଦେଖୁନ୍, ମ୍ୟାଚିଂ ଅଛେ ଆଉ କଣ୍ଟ୍ରାଷ୍ଟ କଲର ଅଛେ, ଯେନ୍ଟା କି ମାର୍କେଟରେ ଏକଦମ ସମ୍ପୂର୍ଣ୍ଣ ନୂଆ ଲାଗ୍ବା, ଆପଣମାନଙ୍କୁ ନୂଆ ଲାଗ୍ବା। ଏନ୍ତା ସବୁ ଡିଜାଇନ ଏଇଟା ସମ୍ବଲପୁରୀ ଉପରେ ବି ଅଛେ। ଆସୁନ୍ ଫେର୍ ଆପଣଙ୍କୁ ଏଇଟା ଦେଖାମା। ଶାଢ଼ୀ ସାଙ୍ଗେ ସାଙ୍ଗେ ଆମେ ରଖିଛୁ ଯେନ୍ଟା କି ସେଲୱାର ସୁଟ୍। ସେଲୱାର ସୁଟ୍ର ବିଭିନ୍ନ ପ୍ରକାରର ରେଞ୍ଜର ଅଛେ, ଆଉ ସବୁ ଭେରାଇଟିର ଆମର ପାଖେ ଅଛେ। ଯେନ୍ତିକି ଆପଣମାନେ ଦେଖିପାରୁଥିବେ, ଏଇଟା ହଉଛି ଆପଣଙ୍କ ଅଶ୍ବିନୀ ଡିଜାଇନ। ଅଶ୍ବିନୀର ଆପଣଙ୍କ ଚାର୍ ପାଞ୍ଚଟା କଲର ଅଛେ, ଯେନ୍ତିକି ଆପଣଙ୍କ ହ୍ୱାଇଟ୍ କଲର ଅଛେ, ଆଉ ରାମା ଗ୍ରୀନ୍ କଲର ଅଛେ, ଆଉ ଗୋଟେ ନୂଆ କଲର ଆସିଛେ ଆପଣଙ୍କର, ଆପଣ ଦେଖୁନ୍ ଚମ୍ପା ପରିକା, ମାନେ ଚମ୍ପା ଫୁଲର କଲର ଅଛେ, ୟେଲୋ କଲର ଅଛେ, ଏଇଟା ପତ୍ର ଡିଜାଇନ ଗୋଟେ କଲର ଅଛେ, ଏଇଟା ବାନ୍ଧ ଡିଜାଇନ ଉପରେ ଗୋଟେ ବନା ହେଇଛେ। ଆଉ ଅଶ୍ବିନୀର ଏଇଟା ଯେନ୍ ଗୋଟେ ଆଉ ଗୋଟେ ସେକେଣ୍ଡ କଲର କହୁଛେ, ଚନ୍ଦନ କଲରଟା ଅଛେ। ଆଉ ଆପଣଙ୍କର ଦେଖୁନ୍ ଏନ୍ତା ପଶାପାଲି କାମ, ଜଏଣ୍ଟ କାମ ଉପରେ ଅଛେ, କୁଠି କାମ ଉପରେ ଅଛେ, ଆଉ ପେପର ଡିଜାଇନ ଉପରେ ଯେନ୍ତା କି ବାନ୍ଧ ଡିଜାଇନ ଅଛେ, ସବୁନୁ ବଢ଼ିଆ ବଢ଼ିଆ କଲର କମ୍ବିନେସନ ଉପରେ ଅଛେ। ଥରେ ଆସିକି ନିହାତି ମେହେର ଏକ୍ସକ୍ଲୁସିଭ ଭିଜିଟ କରୁନ୍, ଆର୍ ଆମର ଯେନ୍ ଅଫର ଅଛେ, ଇ ଅଫରର ବେନିଫିଟଟା ନଉନ୍। ଦେଖୁନ୍, ଏଇଟା ବି ଅଶ୍ବିନୀର ବ୍ଲାକ୍ କଲର କମ୍ବିନେସନ ଅଛେ। ଆଉର୍ ବହୁତ ସାରା, ଢେର ସାରା ଭେରାଇଟି ବି ଅଛେ, ମାନେ ସାଟିନ୍ କପଡ଼ା ବି ଅଛେ, ଯେନ୍ଟା କି ନେଇକି ଆଗାମୀ ଦିନରେ ଆମେ ସାର୍ଟ ବି ବନେଇ ପାରମା, କୁର୍ତ୍ତି ବନେଇ ପାରମା, ଢିଲା ବନେଇ ପାରମା। ମାନେ ଆଗକେ ନବାନ୍ନ ଅଛେ, ନୂଆଖାଇ ଅଛେ, ନୂଆଖାଇ ଲାଗି ବଢ଼ିଆ ବଢ଼ିଆ ସାର୍ଟ ପିସ୍ ମାନେ ଆସିଛେ, ସାଟିନ୍ ଆସିଛେ। ଏଇଟା ନେଇକି ଆମେ ସବୁ ଫ୍ୟାମିଲି ମାନଙ୍କର ଆଟାଚମେଣ୍ଟ କରିକି ପୁରା ଆମେ ସିଲେଇ କରିକି ଫ୍ୟାମିଲି ମାନଙ୍କର ସମସ୍ତଙ୍କର ମିଶିକି ବି ସାର୍ଟ ସିଲେଇ କରିପାରମା। ଆପଣମାନେ ତ ସମସ୍ତେ ଜାନିଛନ୍, ଏଇଟା ବରଗଡ଼ରେ ବାନ୍ଧୁଡିଗରା ଛକ ଉପରେ ଦୁକାନ ଖୋଲା ହେଇଛେ। ଆମର ସାଇଡରେ ଅଛେ ମହାଦେବ ମନ୍ଦିର ଅଛେ, ଆଉ ରାଇଟ୍ ସାଇଡରେ ଅଛେ ଆମର HDFC bank ଅଛେ, ମେନ୍ ସେଣ୍ଟରରେ ଅଛେ। ଯେନ୍ ମାନେ ବି ଆସବାର୍ ଲାଗି ଚାହୁଁଛନ୍, ଆମର ପାର୍କିଂର ସୁବିଧା ବି ବହୁତ ବଢ଼ିଆ ପାର୍କିଂର ସୁବିଧା ଅଛେ। ଏହା ଦେଖା ଆମର ନୂଆଖାଇ ଲାଗି ଆଉ ରାକ୍ଷୀ ପୂର୍ଣ୍ଣିମା ଲାଗି ଆଉ ଆମର ନୂଆ ଦୁକାନ ବି ତ ଓପନିଂ ହେଇଛେ, ଏଇ ତିନିଟା ଲାଗି ମିଶାମିଶି କରି ଗୋଟେ ଅଫର ଲଗାଇଛୁଁ, ଯେନ୍ଟା କି 40% ଡିସକାଉଣ୍ଟ ଅଛେ। ସମ୍ବଲପୁରୀ ଶାଢ଼ୀ ନଉନ୍ କି ପାଟ ଶାଢ଼ୀ ନଉନ୍, 40% ଡିସକାଉଣ୍ଟ ଅଛେ। ଆଉ ଏସିଓର ଗିଫ୍ଟ ମାନ ଅଛେ। ପାଟ ଶାଢ଼ୀ ଯେନ୍ ମାନେ ନଉଛନ୍, ସେନେ ଆମେ ପାଞ୍ଚଟା ଗିଫ୍ଟ ଦଉଛୁଁ। ଆଉ କଟନ ଶାଢ଼ୀ ଯେନ୍ ମାନେ ନଉଛନ୍, ସେନେ ଆମେ ତିନିଟା ଗିଫ୍ଟ ଦଉଛୁଁ। ତାର ସାଙ୍ଗରେ ଆମର ଶାଢ଼ୀର ଯେନ୍ ପ୍ରାଇସିଂ ରହୁଛେ, କଟନ ଶାଢ଼ୀ ଆରମ୍ଭ ହଉଛେ 1500ରୁ ନେଇକି 15,000 ତକ୍ ଅଛେ। ଆଉ ପାଟ ଶାଢ଼ୀ ଯେନ୍ଟା ଷ୍ଟାର୍ଟ ଅଛେ, ପାଟ ଶାଢ଼ୀ 10,000ରୁ ନେଇକି ମାନେ 45ରୁ 50,000 ତକ୍ ଶାଢ଼ୀ ଅଛେ, ଯେନ୍ଟା କି ୟୁନିକ୍ ୟୁନିକ୍ ଡିଜାଇନର ଶାଢ଼ୀ ଅଛେ। ଥରେ ଆସିକି ନିହାତି ଭିଜିଟ କରୁନ୍, ଆର୍ ଆମର ଅଫର ଯେନ୍ ଅଛେ, ଇ ଅଫରର ବେନିଫିଟଟା ନଉନ୍, ଆଉର୍ ଥରେ ଅନ୍ତତଃ ଦେଖିକି ଯାଉନ୍। ଏହା ଦେଖା ମେହେର ଏକ୍ସକ୍ଲୁସିଭ ନୂଆ ଷ୍ଟୋର ଖୋଲା ହେଇଛେ ବରଗଡ଼ ମାର୍କେଟରେ। ସେନ ଲାଗି ବୋଲିକି ଆମେ ପାଟ ଶାଢ଼ୀ ନେଲେ ପାଞ୍ଚଟା ଗିଫ୍ଟ ଦଉଛୁଁ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଗୋଟେ ବ୍ୟାଗ୍ ଅଛେ, ଆଉ ଗୋଟେ ଏଇଟା ଗୋଟେ ଗିଫ୍ଟ ଅଛେ, ଇଏ ଗୋଟେ ହେଡ଼ଫୋନ୍ ଅଛେ, ଆଉ ଆପଣଙ୍କର ଗୋଟେ ସ୍ପିକର ଅଛେ, ଆଉ ଗୋଟେ ଗାମୁଛା ଅଛେ। ପାଞ୍ଚଟା ଗିଫ୍ଟ କରିକି ଆମେ ଦଉଛୁଁ। ଗିଫ୍ଟ ହ୍ୟାମ୍ପର ଅଲରେଡ଼ି ଆପଣଙ୍କ ସାମ୍ନାରେ ଅଛେ, ଆପଣମାନେ ନିଜେ ଦେଖିପାରୁଥିବେ, କୌଣସି ପ୍ରକାର ଡାଉଟ୍ କରବାର ନାଇଁନ। ସବୁ ଭଲ୍ ଜିନିଷ୍ ହେ, କ୍ୱାଲିଟି ଜିନିଷ୍ ହେ, ଯେନ୍ଟା କି ନେଲେ ଆମେ ଘରେ ୟୁଜ୍ କରିପାରମା। ଆଉ ସବୁ ନିଜେ ଆପଣ ଦେଖିପାରମା, ଆପଣ ସାମ୍ନାରେ ବି ଅଛେ। ଆଉ ଯଦି କଟନ ଶାଢ଼ୀ ନଉଛନ୍, ସମ୍ବଲପୁରୀ ଶାଢ଼ୀ ଯେନ୍ ନଉଛନ୍, ସେନେ ତିନିଟା ବି ଗିଫ୍ଟ ଅଛେ। ନିହାତି ଥରେ ଆସିକି ଭିଜିଟ୍ କରୁନ୍, ଆଉ ଲେଟ୍ ନାଇଁ କରୁନ୍, ଜଲ୍ଦି ଜଲ୍ଦି ସେ ତଳେ ଦିଆଥିବା ନମ୍ବରରେ ବି ସମ୍ପର୍କ କରିପାରବେ। ନମ୍ବର ହଉଛେ 9861772500। ତ ଦେଖିପାରିଲେ ତ କେନ୍ତା ବଢ଼ିଆ ବଢ଼ିଆ ଶାଢ଼ୀ ଥିଲା ଯେ, ଆଉ ଶାଢ଼ୀ ସାଙ୍ଗେ କେନ୍ତା ବଢ଼ିଆ ଗିଫ୍ଟ ବି ମିଲୁଥିଲା ଦେଖିପାରିଥିଲେ। ତ ଦୁକାନକେ ଭିଜିଟ୍ କରୁନ୍, ଆଉ ବଢ଼ିଆ ବଢ଼ିଆ ଶାଢ଼ୀ ନଉନ୍, ବଢ଼ିଆ ବଢ଼ିଆ ଅଫର ସାଙ୍ଗେ ବଢ଼ିଆ ବଢ଼ିଆ ଗିଫ୍ଟ ବି ମିଲୁଛି, ଆଉ ଡିସକାଉଣ୍ଟ ବି ମିଲି ଯାଉଛେ। ତ ଜରୁର ପହଞ୍ଚୁନ୍ ଆଉ ଶାଢ଼ୀ ଘିନୁନ୍। ତ ଚାଲ ଫେରି ନେକ୍ସଟ ଏନ୍ତା ଭିଡ଼ିଓରେ ମିଲମା।